ଫ୍ରେଣ୍ଡସ୍ ମାନେ, ଆପଣମାନେ ଯେନ୍ତା କି ଜାଣିଛନ୍ ଯେ ବିଜେଡି ଗଭର୍ନମେଣ୍ଟ ଗଲା ପରେ ବିଜେପି ଗଭର୍ନମେଣ୍ଟ ଇହାଦେ ସବୁ ସ୍କିମ୍ର ନାଁ ମାନେ ଚେଞ୍ଜ କରିଦଉଛେ। ସେଥିର୍ ଭିତରେ ହଉଛେ ଗୁଟେ କାଲିଆ ଯୋଜନା, ଆଉ ଇ କାଲିଆ ଯୋଜନାର ନାଁ ଚେଞ୍ଜ ହେଇକରି ସିଏମ୍ କିଷାନ ଯୋଜନା ହେଇଯାଇଛେ। ଆଉ ଇ ସିଏମ୍ କିଷାନ ଯୋଜନାରେ ଯଦି ଆପଣମାନେ ଆପ୍ଲାଏ ନି କରୁଛନ୍ ବଏଲେ ଆପଣମାନଙ୍କୁ କାଲିଆ ଯୋଜନାର ପଇସା ନି ମିଲେ। ବାକି ଯେନ୍ମାନେ ଅଲରେଡ଼ି କାଲିଆ ଯୋଜନା ପାଉଥିଲେ, ସେମାନଙ୍କରଟା ଇଠାନକେ ଲିଷ୍ଟ ଟ୍ରାନ୍ସଫର ହେଇଯାଇଛେ। ସେମାନେ ନିଜର ଲିଷ୍ଟ ଚେକ୍ କରୁନ୍, ସେମାନଙ୍କର ନାଁ ଯଦି ସିଏମ୍ କିଷାନ ଯୋଜନାରେ ଅଛେ ବଏଲେ ଆପଣମାନଙ୍କୁ ରେଜିଷ୍ଟ୍ରେସନ କରାର ନାଇଁ ପଡ଼େ। ବାକି ଯେନ୍ମାନେ କାଲିଆ ଯୋଜନା ଆଗରୁ ନି ପାଉଥେଇ ବା ନୂଆ ରେଜିଷ୍ଟ୍ରେସନ କରବାର୍ ଲାଗି ଚାହୁଁଛନ୍, ସେମାନଙ୍କର ଲାଗି ପୋର୍ଟାଲ ଖୁଲି ଯାଇଛେ। ତ ଚାଲୁନ୍ ଦେଖମା ଯୋଉ ଆଜିରକା ଆପଣମାନଙ୍କୁ ଜଣାମି ଯେ ଆପଣମାନେ କେନ୍ତା କରି ସିଏମ୍ କିଷାନ ଯୋଜନାରେ ଅନଲାଇନ୍ ଆପ୍ଲାଏ କରିପାରବେ। ଆଉ ଅନଲାଇନ୍ ଆପ୍ଲାଏ କରି ସାରଲା ପରେ ଆପଣମାନଙ୍କରଟା ଆପ୍ରୁଭ୍ ହେଇଯିବା, ଆଉ ଆପଣମାନେ କାଲିଆ ଯୋଜନା ଯେନ୍ତା ପାଉଛନ୍, ସେ ହିସାବେ ଆପଣମାନଙ୍କୁ ପଇସା ମିଲବା। ତ ସେଥିର୍ଲାଗି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। କାଲିଆ ଯୋଜନା ଆପ୍ଲାଏ କରବାର୍ ଲାଗି ହେଲେ ବା ସିଏମ୍ କିଷାନ ଯୋଜନା ଆପ୍ଲାଏ କରବାର୍ ଲାଗି ହେଲେ ଆପଣମାନଙ୍କୁ ସିଏମ୍ କିଷାନର ଅଫିସିଆଲ ୱେବସାଇଟ୍କେ ଆସବାର ପଡ଼ବା। ଇଠାନକେ ଆସିଗଲା ପରେ ଆପଣମାନଙ୍କୁ କିଛି ଇଣ୍ଟରଫେସ୍ ଇ ପ୍ରକାର ଦେଖାବା। ତ ଦେଖୁନ୍, ଇଠାନେ ଆପଣମାନଙ୍କୁ କେତେଟା ଯୋଜନାର ନିୟମାବଲୀ ଦେଇଛେ, ତାର ସାଙ୍ଗେ ହିତାଧିକାରୀ ତାଲିକା ଦେଇଛେ। ଇଠାନେ ପିଏମ୍ କିଷାନ ଆଉ ସିଏମ୍ କିଷାନ ଦୁହିଥିରଟା ଆପଣମାନେ ଲିଷ୍ଟକେ ଚେକ୍ କରିପାରବେ। ଚାଷୀଙ୍କ ନିମନ୍ତେ ଆପଣମାନେ ଇଠାନେ ଇ-କେୱାଇସି କରିପାରବେ, ଆଉ ଆପଣମାନଙ୍କର ଇ-କେୱାଇସି ହେଇଛେ କି ନି ହେଇଛେ, ଇଟା ବି ଚେକ୍ କରବେ। ଆପଣମାନଙ୍କର ଯଦି ଇ-କେୱାଇସି ନି ହେଇଥିଲେ ଆପଣମାନଙ୍କୁ ପଇସା ନି ମିଲେ। ତାପରେ ଦେଖିଦେମା ଯାଉଁ ଯେ ଆପଣମାନେ କେନ୍ତା କରି ଚାଷୀ ପଞ୍ଜୀକରଣ କରବେ ବା ନୂଆ କେନ୍ତା କରି ରେଜିଷ୍ଟ୍ରେସନଟେ କରବେ ଆଉ ଆପଣମାନେ କେନ୍ତା କରି କାଲିଆ ଯୋଜନା ପାଇପାରବେ। ସେଥିର୍ଲାଗି ହେଲା ଚାଷୀ ପଞ୍ଜୀକରଣରେ ଆପଣମାନେ କ୍ଲିକ୍ କରବେ। ଇଠାନେ କ୍ଲିକ୍ କଲା ପରେ ଆପଣମାନଙ୍କୁ କାଣା କାଣା ଲାଗ୍ବା ଦେଖୁନ୍, ଗୁଟେ ଇ-କେୱାଇସି ଲାଗ୍ବା, ଯେନ୍ଟାକି ଆଧାର ଓଟିପି ବା ଫିଙ୍ଗରପ୍ରିଣ୍ଟରେ ହେବାର କଥା। ବ୍ୟାଙ୍କ ଆକାଉଣ୍ଟ ଆପଣମାନଙ୍କର ସିଡ଼ିଂ ହେଇଥିବାର କଥା ଆଧାରରେ, ଆପଣମାନଙ୍କର ରେସନ କାର୍ଡ ଲାଗ୍ବା, ଆଉ ଆପଣମାନଙ୍କର ଯେନ୍ଟାକି ଜମି ପଟ୍ଟା ଲାଗ୍ବା, ଆଉ ଯାହାର ଜମି ପଟ୍ଟା ନାଇଁ ଥିବା ସେମାନଙ୍କର ଜବ୍ କାର୍ଡ ଲାଗ୍ବା। ତାପରେ ଦେଖୁନ୍, ଏଠାନେ ମୁଇଁ ଏଗ୍ରି, ଟର୍ମସ୍ ଆଣ୍ଡ କଣ୍ଡିସନ୍ ଠାନେ ଏଗ୍ରି କରିଦେଲି, ଆଉ ପ୍ରୋସିଡ୍ ଠାନେ କ୍ଲିକ୍ କରିଦଉଛେଁ। ପ୍ରୋସିଡ୍ ଠାନେ କ୍ଲିକ୍ କରିଦେଲା ପରେ ଦେଖୁନ୍, ଇଣ୍ଟରଫେସ୍ କିଛି ଇ ପ୍ରକାର ଦେଖାବା। ଆପଣମାନେ ଓଟିପିରେ ବି ଅଥେଣ୍ଟିକେଟ୍ କରିପାରବେ, ଇରିସ୍ରେ ବି କରିପାରବେ, ଆଉ ଫିଙ୍ଗରପ୍ରିଣ୍ଟରେ ବି କରିପାରବେ। ତ ଏଠାନେ ନିଜର ଆପ୍ଲିକେସନ୍ ନମ୍ବର ବା ଆପଣମାନଙ୍କର ଆଧାର କାର୍ଡର ନମ୍ବର ଦେଇଦେବେ, ଯେନ୍ଟାକି ରେଜିଷ୍ଟ୍ରେସନ୍ କରବାର୍ ଲାଗି ଚାହୁଁଛନ୍। ଇନ କ୍ୟାପଚା କୋଡ୍କେ, ଇ କ୍ୟାପଚା କୋଡ୍କେ ଇନ ଫିଲ୍ଅପ୍ କରିଦେବେ, ଆଉ ଗେଟ୍ ଓଟିପି ଠାନେ କ୍ଲିକ୍ କରବେ। ତାପରେ ଆପଣମାନଙ୍କର ମୋବାଇଲ ନମ୍ବରକେ ଗୁଟେ ଓଟିପି ଯିବା, ଯେନ୍ଥିରେ କି ଆଧାର କାର୍ଡ ଲିଙ୍କ୍ ହେଇଛେ। ତାପରେ ସେ ଓଟିପିକେ ସବମିଟ୍ କରିଦେବେ। ତ ମୁଁ କରି କରି ଦେଖଉଛେଁ। ଦେଖୁନ୍, ଆଧାର ରେଜିଷ୍ଟର୍ଡ ମୋବାଇଲ ନମ୍ବରକେ ଯେନ୍ ବି ଓଟିପି ଯାଇଥିଲା, ସେ ଓଟିପିକେ ଦେଇଦେଲି। ତାପରେ ମୁଇଁ ଭେରିଫାଏ ଠାନେ କ୍ଲିକ୍ କରମି। ଭେରିଫାଏ ଠାନେ କ୍ଲିକ୍ କଲା ପରେ ଦେଖୁନ୍, ଆମର ଆଧାର ନମ୍ବର ଭେରିଫାଏ ହେଇଗଲା। ଆଧାର ନମ୍ବର ଯେନ୍ ଭେରିଫାଏ ହେଇଛେ ବା ଯେନ୍ ମୋବାଇଲ ନମ୍ବରରେ ଆଧାର ଭେରିଫାଏ ହେଇଛେ, ସେ ମୋବାଇଲ ନମ୍ବରକେ ଫେର୍ ଇଠାନେ ଦେଇକରି ଗେଟ୍ ମୋବାଇଲ ଓଟିପି ଠାନେ ମୁଇଁ କ୍ଲିକ୍ କରମି। ଇଠାନେ କ୍ଲିକ୍ କଲା ପରେ ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ଦେଖୁନ୍, ଆପଣମାନଙ୍କର ଆଧାର ଅଥେଣ୍ଟିକେସନ୍ ହେଇଗଲା ପରେ ଆପଣମାନଙ୍କୁ ଫାର୍ମର ରେଜିଷ୍ଟ୍ରେସନ୍ କରା ପଡ଼ବା, ଯେନ୍ଟାକି କୃଷକ ପୋର୍ଟାଲରେ ଫାର୍ମର ରେଜିଷ୍ଟ୍ରେସନ୍ ହଉଛେ, ବାକି ଏଠାନେ ଅଟୋମେଟିକାଲି ଆପଣମାନଙ୍କୁ ଫାର୍ମର ରେଜିଷ୍ଟ୍ରେସନ୍ ଲାଗି କହୁଛେ। ତ ଆପଣମାନେ ଆପଣମାନଙ୍କର ମୋବାଇଲ ନମ୍ବର ଦେଇଦେବେ ଗୁଟେ, ଯେନ୍ଟାକି ଆଧାର କାର୍ଡରେ ଲିଙ୍କ୍ ହେଇଥିବା ସେଟା ଦେବେ, ନାଇଲେ ଅଲଗାଟା ଦେଲେ ବି ଚଲବା, ବାକି ସେଟା ଦେଲେ ଭଲ୍। ଆଉ ଗେଟ୍ ମୋବାଇଲ ଓଟିପି ଠାନେ କ୍ଲିକ୍ କରିଦେବେ। ମୋବାଇଲ ଓଟିପି ଠାନେ କ୍ଲିକ୍ କଲା ପରେ ଆପଣମାନଙ୍କର ମୋବାଇଲ ନମ୍ବରରେ ଗୁଟେ ଓଟିପି ଯାଇଥିବା, ସେ ଓଟିପିକେ ଦେଇକରି ଭେରିଫାଏ ଫେର୍ ଥରେ କରିଦେବେ। ତ ଦେଖୁନ୍, ମୁଇଁ ମୋବାଇଲ ଓଟିପି ଦେଇଦେଲିନ। ମୋବାଇଲ ଓଟିପି ଦେଲା ପରେ ମୁଇଁ ଭେରିଫାଏ ଠାନେ କ୍ଲିକ୍ କରମି। ଭେରିଫାଏ ଠାନେ କ୍ଲିକ୍ କଲା ପରେ ଦେଖୁନ୍, ଇଣ୍ଟରଫେସ୍ କିଛି ଇ ପ୍ରକାର ଦେଖେଇ ଦଉଛି। ତ ଏଠାନେ ଆପଣମାନଙ୍କୁ ଫାର୍ମର ଟାଇପ୍ ସିଲେକ୍ଟ କରବାର ଅଛି। ଫାର୍ମର ଟାଇପ୍ ସିଲେକ୍ଟ କରବେ ଆପଣମାନେ ସ୍ମଲ୍ ଫାର୍ମର, ଆଉ ମିଡ଼ିୟମ୍ ଫାର୍ମର ବି ସିଲେକ୍ଟ କରିପାରବେ, ବାକି ସ୍ମଲ୍ ଫାର୍ମର କଲେ ଭଲ୍। ଆଉ ଲ୍ୟାଣ୍ଡଲେସ୍, ଯେନ୍ମାନଙ୍କର ପାଖେ ଜମି ନାଇନ, ସେମାନେ ଲ୍ୟାଣ୍ଡଲେସ୍ କରବେ। ବାକି ଏଠାନେ ଧ୍ୟାନ ରଖୁନ୍ ଯେ ଯଦି ଆପଣମାନେ ୱାନ୍ସ ଲ୍ୟାଣ୍ଡଲେସ୍ କରିଦଉଛନ୍ ବଏଲେ ଆପଣମାନଙ୍କୁ ଜବ୍ କାର୍ଡରେ ଭେରିଫାଏ କରବାର ପଡ଼ବା। ଆଉ ଇମ୍ପୋର୍ଟାଣ୍ଟ ଜିନିଷ ହଉଛେ ଯେ ଆପଣମାନେ ଲାଇଫ୍ ଟାଇମ୍ ଲାଗି ମାତ୍ର 12,500 ନ ପାଇବେ, ଆଉ କେଭେ ଆପଣମାନଙ୍କୁ ଇନଷ୍ଟଲମେଣ୍ଟ ୱାଇଜ୍ ନି ମିଲି। ଲେକିନ୍ ଆପଣମାନେ ଯଦି ସ୍ମଲ୍ ଫାର୍ମର କରବେ, ଇଆଡ଼ୁ ସିଆଡ଼ୁ କରି ଯଦି ଆପଣମାନଙ୍କର ଜମି ଅଛେ ଆରେଞ୍ଜ କରି କରି, ବଏଲେ ଆପଣମାନେ ରେଗୁଲାର ସବୁ ବର୍ଷ ପୁରା ଲାଇଫ୍ ଟାଇମ୍ ତକ୍ ପାଇପାରବେ, ଯେତେ ଦିନ ଯାକ ଇ ସ୍କିମ୍ ଥିବା। ଆଉ ଥରେ ଯଦି ଆପଣମାନେ LAH ଠାନେ କ୍ଲିକ୍ କରିଦେଲେ ବଏଲେ ଆପଣମାନେ ଆଉ ପଇସା ନାଇଁ ପାନ। ତ ମୁଇଁ ଏଠାନେ ସ୍ମଲ୍ ଫାର୍ମର କଲି। ଆଉ ଦେଖୁନ୍, ସ୍ମଲ୍ ଫାର୍ମର ବଏଲେ ଯେନ୍ମାନଙ୍କର କି 5 ଏକରରୁ କମ୍ ଅଛେ, ସେମାନଙ୍କରଟା ଏଇଟା। ତାପରେ ମୁଇଁ ରୁରାଲ ଠାନେ କ୍ଲିକ୍ କଲି। ରୁରାଲ ଠାନେ କ୍ଲିକ୍ କଲା ପରେ ମୁଇଁ ଭେରିଫାଏ ଠାନେ କ୍ଲିକ୍ କରମି, ଯେନ୍ଟାକି ବ୍ୟାଙ୍କ ସିଡ଼ିଂ ମୋର ଭେରିଫାଏ ହେବା। ତ ମୋର୍ ଆଧାର କାର୍ଡରେ ଯେନ୍ ବି ମୋବାଇଲ ନମ୍ବର, ଯେନ୍ ବି ବ୍ୟାଙ୍କ ଆକାଉଣ୍ଟ ସିଡ଼ିଂ ଥିବା, ସେଟା ଅଟୋମେଟିକଲି ଭେରିଫାଏ ହେଇଯିବା। ତ ଦେଖୁନ୍, ମୁଇଁ ସ୍ମଲ୍ ଫାର୍ମର କଲି ଆଉ ଭେରିଫାଏ ଠାନେ କ୍ଲିକ୍ କରୁଛେଁ। ଭେରିଫାଏ ଠାନେ କ୍ଲିକ୍ କଲା ପରେ ଇଣ୍ଟରଫେସ୍ କିଛି ଇ ପ୍ରକାର ଦେଖାବା, ମତେ ସବୁ କିଛି ଶୋ କରିଯିବା। ତ ଦେଖୁନ୍, ମୋର୍ ବ୍ୟାଙ୍କ ଆକାଉଣ୍ଟ କାହାର ସାଙ୍ଗେ ସିଡ଼ିଂ ହେଇଛେ? ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ସାଙ୍ଗେ ସିଡ଼ିଂ ହେଇଛେ। ତ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆରେ ଅଟୋମେଟିକାଲି ମୋର୍ ପଇସାଟା ପଡ଼ିଯିବା, ମତେ ଆଉ ବ୍ୟାଙ୍କ ଆକାଉଣ୍ଟ ଅପଲୋଡ୍ କରବାର୍ ଲାଗି ନାଇଁ ପଡ଼େ। ସେଥିର୍ଲାଗି ମୁଇଁ ପ୍ରୋସିଡ୍ ଠାନେ କ୍ଲିକ୍ କରମି। ପ୍ରୋସିଡ୍ ଠାନେ କ୍ଲିକ୍ କଲା ପରେ ଆପଣମାନଙ୍କୁ ନେକ୍ସଟ ଇଣ୍ଟରଫେସ୍ ଆସିଯିବା। ତ ତ ଦେଖୁନ୍, ବହୁତ ବାର ଟ୍ରାଏ କଲା ପରେ ବି ଯେହେତୁ ଇଟା କୃଷକ ଓଡ଼ିଶା ପୋର୍ଟାଲ ସାଙ୍ଗେ ଲିଙ୍କ ଅଛେ ଇ ୱେବସାଇଟ୍, ତ କୃଷକ ଓଡ଼ିଶା ପୋର୍ଟାଲ ଇହାଦେ ଯେହେତୁ ଭଲସେ ନାଇଁ ଚଲବାର୍, ସେଥିର୍ ଲାଗି କହୁଛେ କି Krushak Odisha server is down ବୋଲୁଛେ। ତ ସେଥିର୍ ଲାଗି ମୁଇଁ ଇହାଦେ ଆପ୍ଲାଏ କରି ନି ପାରଲି, ଯେନ୍ ମାନେ କି ଚାଷୀ ଅନ୍। ତ ବର୍ତ୍ତମାନ ମୁଇଁ ଆପଣମାନଙ୍କୁ ଦେଖାମି ଯେ ଯେନ୍ ମାନେ ବିନା ଚାଷୀ ଅନ୍, ସେମାନେ କେନ୍ତା କରି ଇ ଜାଗାରେ ଆଗକେ ଯାଇ ପାରବେ, ମାନେ ଆଗକେ କେନ୍ତା ଆପଣମାନେ ଚାଷୀ ହେଇଥିଲେ ବି ଆଗକେ କାଣା କାଣା ଲାଗ୍ବା ଡିଟେଲ୍ସ, ସେଟା ଆପଣମାନଙ୍କୁ ଦେଖାମି। ଆପଣମାନେ ଚାଷୀ ହେଇଥିଲେ ବି ଆଉ ଭୂମିହୀନ ହେଇଥିଲେ ବି ଏଟାକେ ଆପ୍ଲାଏ କରିପାରବେ ସେମ୍ ପ୍ରୋସେସ୍ରେ। ବାକି ଆପଣମାନଙ୍କୁ ମୁଇଁ ରିକ୍ୱେଷ୍ଟ କରିମି କି ଆପଣମାନେ ଲ୍ୟାଣ୍ଡଲେସ୍ରେ ମାନେ ରେଜିଷ୍ଟ୍ରେସନ୍ ନି ହିଁ କରବେ। ଯେତେବେଲେ ଆପଣମାନଙ୍କର ପାଖେ ଜମି ଅଛେ, ତ ଆପଣମାନେ ଆପ୍ଲାଏ କରୁନ୍, ଯେନ୍ଥିରେ କି ଆପଣମାନେ ପୁରା ଫାଇଦା ଏଥରର୍ ପାଇପାରବେ। ଆଉ ଭୂମିହୀନ ଯଦି ୱାନ୍ସ କରିଦେଲେ ବା LAHରେ ଯଦି ରେଜିଷ୍ଟ୍ରେସନ୍ କରିଦେଲେ ବୋଲେ ଆପଣମାନଙ୍କୁ ଆଉ ଲାଇଫ୍ ଟାଇମ୍ରେ କେବେ ବି ଚେଞ୍ଜ କରବାର ଅପସନ୍ ବି ନି ମିଲେ। ସେଥିର୍ ଲାଗି ମୁଇଁ କହୁଛେଁ। ବାକି ମୁଇଁ ଆପଣମାନଙ୍କୁ ଡେମୋ ଦେଖଉଛେଁ ଯେ ଆଗକେ ଆପଣମାନଙ୍କୁ କାଣା କାଣା ଡିଟେଲ୍ସ ଲାଗ୍ବା ଆଉ କେନ୍ତାରେ ଆପ୍ଲାଏ କରବେ। ତ ଦେଖୁନ୍ ଭିଡ଼ିଓ ଆଗକେ। ତ ଦେଖୁନ୍, ମୋର୍ ବ୍ୟାଙ୍କ ଆକାଉଣ୍ଟ ଭେରିଫାଏ ହେଇଗଲା ପରେ ଆପଣମାନେ ଏଠି ମାନେ ସ୍ମଲ୍ ଫାର୍ମର, ମିଡ଼ିୟମ୍ ଫାର୍ମର ବା ଲ୍ୟାଣ୍ଡଲେସ୍ରେ କରିପାରବେ। ଇହାଦେ ସ୍ମଲ୍ ଫାର୍ମର ଆଉ ମିଡ଼ିୟମ୍ ଫାର୍ମରର ୱେବସାଇଟ୍ ଯେହେତୁ ନି କରବାର୍, ମୁଇଁ ଲ୍ୟାଣ୍ଡଲେସ୍ରେ କ୍ଲିକ୍ କରି କରି ପ୍ରୋସିଡ୍ ଠାନେ କ୍ଲିକ୍ କରୁଛେଁ। ପ୍ରୋସିଡ୍ ଠାନେ କ୍ଲିକ୍ କଲା ପରେ ଆପଣମାନଙ୍କୁ ସବୁ ଡିଟେଲ୍ସ ଅଟୋମେଟିକାଲି ଶୋ କରିଯିବା। ଆପଣମାନଙ୍କର ଆଧାର ଆଉ ରେସନ କାର୍ଡ଼ରେ ଯାହା ଡିଟେଲ୍ସ ଥିବା ସବୁକେ ଅଟୋମେଟିକ୍ ଫେଚ୍ କରିନେବା। ଫେଚ୍ କରି ସାରଲା ପରେ ଏଠାନେ କେତେଟା ଜିନିଷ୍ ଖାଲି ଆପଣମାନଙ୍କୁ ନିଜେ ହିଁ ଦେବାର ପଡ଼ବା, ଯେନ୍ତା କି ଏଠାନେ ଜମି ପଟ୍ଟା ବା ଆପଣମାନଙ୍କର ଜବ୍ କାର୍ଡ଼, ଆଉ ଗୁଟେ ହଉଛେ ଆପଣମାନଙ୍କର କ୍ୟାଟେଗୋରୀ, ଯେନ୍ଟା କି ST, SC, OBC କାଣା ଯେ ସେଟା ଆପଣମାନଙ୍କୁ ଦେବାର ପଡ଼ବା। ତ ଦେଖୁନ୍, ରେସନ କାର୍ଡ଼ର ସାଇଡ଼୍ରେ ଅଛେ କ୍ୟାଟେଗୋରୀ, ଇ କ୍ୟାଟେଗୋରୀକେ ଆପଣମାନେ ଚୁଜ୍ କରିପାରବେ। ଆପଣମାନଙ୍କର ଜେନେରାଲ, SC, BC, ST, SC କେନ୍ଟା ଅଛି ସେଟା ଚୁଜ୍ କରବେ। ଆଉ ଚୁଜ୍ କରି ସାରଲା ପରେ ଲାଷ୍ଟରେ ଆପଣମାନଙ୍କୁ ଦେବାର ପଡ଼ବା ଆପଣମାନଙ୍କର ଜମିର ପଟ୍ଟା ଡିଟେଲ୍ସ ବା ଜବ୍ କାର୍ଡ଼ ଡିଟେଲ୍ସ। ଯାହାର ପାଖେ ଜମି ଅଛେ, ସେମାନେ ଜମିରେ ତ ଦେବେ, ଜମି ପଟ୍ଟା ଦେବେ। ବାକି ଯାହାର ପାଖେ ଜମି ନାଇନ, ସେମାନେ ମନରେଗା କାର୍ଡ଼ ବା ଜବ୍ କାର୍ଡ଼ ଦେଇପାରବେ। ତ ଏଠାନେ ଜମି ଲାଗି ଆପଣମାନଙ୍କୁ ଜମି ପଟ୍ଟାର ନମ୍ବର ମାଗବା ଆଉ ପ୍ଲଟ୍ ନମ୍ବର ମାଗବା, ସେଟା ଦେବେ। ବାକି ଏଠାନେ ମନରେଗା ଜାଗାରେ ଆପଣମାନଙ୍କର ମନରେଗାର ନମ୍ବର ଦେଇଦେବେ, ଯେନ୍ଟା କି ଜବ୍ କାର୍ଡ଼ ନମ୍ବର, ଆଉ ସେଟାକେ ଅପଲୋଡ଼ କରିଦେବେ। ଆଉ ଜମିରଟା ଆପଣମାନେ ROR କପିକେ ଅପଲୋଡ଼ କରିପାରବେ। ଇଟା ସବୁ କରି କରି ଆପଣମାନେ ଡାଇରେକ୍ଟ ସବମିଟ୍ ଠାନେ କ୍ଲିକ୍ କରିନେବେ। ସବମିଟ୍ ଠାନେ କ୍ଲିକ୍ କଲା ପରେ ଆପଣମାନଙ୍କର ରେଜିଷ୍ଟ୍ରେସନ୍ ସକ୍ସେସଫୁଲ୍ ହେଇଯିବା। ଆଉ ତାର ସାଙ୍ଗେ ଆପଣମାନେ କୃଷକ ଓଡ଼ିଶା ପୋର୍ଟାଲରେ ବି ରେଜିଷ୍ଟ୍ରେସନ୍ କରିଦେବେ ବୋଲେ ଆପଣମାନଙ୍କୁ ସୁବିଧା ହେବା। ଆଉ କୃଷକ ଓଡ଼ିଶା ପୋର୍ଟାଲରେ ରେଜିଷ୍ଟ୍ରେସନ୍ ନି କଲେ ହେଇଥାଇପାରେ ଆପଣମାନଙ୍କରଟା କେତେବେଲେ ବି ଆପ୍ରୁଭ୍ ନି ହୁଏ, ସବୁବେଲେ ପେଣ୍ଡିଂ ଦେଖୁଥିବା। ତ ସବୁ କିଛି କରିସାରିଲା ପରେ ଆପଣମାନେ ସବମିଟ୍ କରିଦେବେ। ଆଉ ସବମିଟ୍ କରିସାରିଲା ପରେ ଆପଣମାନଙ୍କୁ କିଛି ମାସ ପରେ ଆପ୍ରୁଭ୍ ହେଇଯିବା। ଆପ୍ରୁଭ୍ ହେଇଗଲା ପରେ ଆପଣମାନଙ୍କର କାଲିଆ ଯୋଜନା ଆପଣମାନଙ୍କୁ ମିଲିଯିବା। ଯଦି ଭିଡ଼ିଓଟା ଭଲ ଲାଗଲା, ଭିଡ଼ିଓକେ ଲାଇକ୍, ଚ୍ୟାନେଲକେ ସବସ୍କ୍ରାଇବ୍ ଆଉ ଭିଡ଼ିଓକେ ବହୁତ ଭାବେ ସେୟାର କରିଦଉନ୍। ଆଉ ଲାଷ୍ଟକେ ଆପଣମାନଙ୍କୁ କହେମି କି ଯଦି ଆପଣମାନେ ମୋବାଇଲରେ ଅନଲାଇନ୍ ପାର୍ଟ ଟାଇମ୍ ଜବ୍ କରବାର୍ ଲାଗି ଚାହୁଁଛନ୍ ବେଲେ, ଆମର ଗୁଟେ ଟେଲିଗ୍ରାମ ଚ୍ୟାନେଲ୍ ଅଛି, ଯେନ୍ଠାନେ କି ଆମର ସବସ୍କ୍ରାଇବର ମାନେ ସବୁଦିନେ କିଛି ନା କିଛି ପାର୍ଟ ଟାଇମ୍ ଜବ୍ କରୁଥିସନ୍ ଆଉ ଦିନେକେ 2000, 3000, 5000 ବି ଇନକମ୍ କରିପାରସନ୍। ବାକି ଆପଣମାନଙ୍କର ଅଫର୍ ଉପରେ ଡିପେଣ୍ଡ, କେନ୍ ଅଫର୍ କେତେବେଲେ ଆସୁଛି ଆଉ କେନ୍ତା ହିସାବେ ଆପଣମାନେ ପଇସା କମଉଛନ୍। କେତେବେଲେ ବି କିଛି ଅଫର୍ ପଲେଇ ଆସେ ଆଉ ପଇସା କମେଇ ପାରନ୍। ସେଥିର୍ ଲାଗି ହେଲା ତଲେ ଡେସ୍କ୍ରିପସନ୍ରେ ଟେଲିଗ୍ରାମ ଚ୍ୟାନେଲ୍ର ଲିଙ୍କ୍ ଦିଆହେଇଛେ, ସେଠାନେ ଜଏନ୍ କରୁନ୍ ଆଉ ବହୁତ ସାରା ପାର୍ଟ ଟାଇମ୍ ଜବ୍ କରୁନ୍। ତ ରଖୁଛେଁ ଫ୍ରେଣ୍ଡସ୍ ମାନେ, ଜୁହାର।